ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ୱେଲକମ୍ କରୁଛେଁ ଆଉ ଗୋଟେ ଫ୍ରେଶ୍ ନ୍ୟୁ ଭିଡ଼ିଓକେ। ସରି, ଭିଡ଼ିଓଟା ଆନବାକେ ବହୁତ ହି ଲେଟ୍ ହେଇଗଲା। ତ ଏଇଟା ୱାଇଜାକର ଭିଡ଼ିଓ, ଯେନ୍ ଦିନ ଆମେ ସୀମାଞ୍ଚଲ ବୁଲିଗଲୁ। ତାପରେ ସୀମାଞ୍ଚଲରୁ ଡାଇରେକ୍ଟ ଆମେ ଆସିଲୁ କୈଳାସଗିରି, ଆରୁ ଏଇଟା ଯାଉଛୁ, କୈଳାସଗିରି ବୁଲଲୁ। ଆରୁ ଏଇଟା ଦେଖୁନ୍, ସେ ପୁରା ଟପ୍‌ର ଭ୍ୟୁ ଏଇଟା, ଯେନେ କି ଆମେ ଗାଡ଼ି ନେ ଆସ୍ଲୁ, ଏତେ ଦୂର ପୁରା ଚାଲି ଚାଲି ପୁରା ଥକି ଗଲୁ। ଏଇଟା ଗୋଟେ କାଁ ମ୍ୟୁଜିୟମ୍ ଗୋଟେ ଅଛି, ଆରୁ ଏନି ଏତେ ସୁନ୍ଦର ଦୃଶ୍ୟ ପୁରା ୱାଇଜାକ। ଚଲୁନ୍, ଆପଣମାନକେ ବି ଦେଖାମି, ଏତେ ସୁନ୍ଦର, ପୁରା ବ୍ୟୁଟିଫୁଲ୍ ଲାଗୁଛେ। ଆରୁ ଇଟା ଗୋଟେ ବହୁତ ହି ଗୋଟେ ନେଚୁରାଲ୍ ଏରିଆ, ବହୁତ ସାରା ଗଛ ପତର ଲାଗିଛେ, ସବୁ ବହୁତ ହି ବଢ଼ିଆ ହେଇଛେ। ଆସିକିନା ଆରାମସେ ୱାକିଂ କରବ, ଟାଇମ୍ ପାସ୍ କରବ ବୋଲିକିନା କଲେ ବି ବହୁତ ହି ବଢ଼ିଆ ଲାଗ୍ବା। ତଲେ ତଲେ ତ ସେ ଯେନ୍ ଭାଇରାଲ୍ ଶିବ ପାର୍ବତୀଙ୍କର ମୂର୍ତ୍ତି ଅଛେ, ହେଟା ତ ବହୁତ ତଲେ ଅଛେ। ଇଟା ପୁରା ଟପ୍ ଆମେ ଆସିଥିଲୁ ଇଟା, ଯେନ୍ଟା କି ଚାଲି ଚାଲି ଆସିଲେ ତ ଏତେ ଭ୍ୟୁ। ଇଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଭ୍ୟୁ ପୁରା। ୱାଇଜାକର ପୁରା ଟପ୍ ଭ୍ୟୁ ଇଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଖାଲି ବିଲ୍ଡିଂ ବିଲ୍ଡିଂ, ଖାଲି ହ୍ୱାଇଟ୍ ହାଉସ୍ ବାଗି ଦିଶୁଛେ ସବୁ। ମ୍ୟାକ୍ସିମମ୍ ତ ପୁରା ହ୍ୱାଇଟ୍ ହ୍ୱାଇଟ୍ ହିଁ ଅଛେ, ମ୍ୟାକ୍ସିମମ୍ ନାଇଁ, ପୁରା ସବୁ ହିଁ ହ୍ୱାଇଟ୍‌ରେ ଅଛେ। ତ କୈଳାସଗିରି ବହୁତ ହି ବଢ଼ିଆ ଲାଗଲା। ଆମେକେ ବେଶୀ ଟାଇମ୍ ନାଇଁ ଥାଇ, ତ ଆମେ ଗୁଟେ ଦିନେ ବହୁତ ଜାଗା କଭର୍ କଲୁ। ତାପରେ ଏଇଟା ତ ଦେଖୁନ୍, ରୋଡ୍ ସାଇଡ଼୍‌ରେ ହିଁ ବିଚ୍ ଅଛେ, ବିଚ୍‌କେ ଯିବା ଲାଗି କେନେ ଯିବାକେ ନାଇଁ ପଡ଼େ ନା ଆରୁ। ତ ଦେଖୁନ୍, ଲୋକମାନେ କେତେ ସୁନ୍ଦର ମସ୍ତି କରୁଛନ୍ ଏନେ। ଏନେ ପୁରା ଚାଟ୍, ପାପଡ଼ି, ତାପରେ ମକା ପୁଡ଼ା, ମକା ସିଝା ଆରୁ ଝାଲମୁରି, ଏଇଟା ସବୁ ଏନେ ବିକା ହଉଥିଲା, ଆଇସ୍କ୍ରିମ୍। ତ ଏନେ ବସିକିନା ସବୁ ଟାଇମ୍ ପାସ୍ କରୁଛନ୍, ଆମେ ବି ବସିଛୁ। ଆରୁ ଦେଖୁନ୍, ଫ୍ଲାଇଟ୍ ମାନେ ପୁରା କେତେ ପାଖୁ ପାଖୁ ଉଡ଼ିକିନା ଯାଉଛେ। ତ ଏଇଟା ମାନେ ସବୁ ମୁଇଁ କ୍ୟାପଚର୍ କରିକିନା ଏନେ ବସିକିନା ଆମେ ଏନ୍ଜୟ କରୁଥିଲୁ ଖାଇ ଖାଇ କରି। ଆରୁ କେନ୍ କେନ୍ ଜାଗା ଅଛେ ଯେ ବୁଲବାକେ ୱାଇଜାକରେ, ଆମେ କଭର୍ ନାଇଁ କରିପାରି। ଆମେ ତ ଯେତ୍କି ଜାନିଥିଲୁ ସେତ୍କି କଭର୍ କଲୁ, ଆର୍ ବହୁତ ହି ଟେଷ୍ଟି ମକା ଖାଇଲୁ। ତ ଏଇଟା ଦେଖୁନ୍, ନେକ୍ସଟ ମର୍ଣ୍ଣିଂ ଆମେ ପହଞ୍ଚି ଯାଇଛୁ ୱାଇଜାକର ଫିସ୍ ମାର୍କେଟ। ଆମେ ତ ଯାଇଥିଲୁ, ବାକି କିଏ ମାନେ ଯାଏସତ୍ କି ନେଇ ଯେ, ଆଉ ମୁଇଁ ତ କେବେ କାର୍ ଭିଡ଼ିଓ ନେ ଏନ୍ତା ନାଇଁ ଦେଖି, ଯିଏ ଗଲେ ବି ଫିସ୍ ମାର୍କେଟ ଯାଏସତ୍ କି ଫିସ୍ ମାର୍କେଟର ଭିଡ଼ିଓ ଦେଖାସତ୍ ବୋଲିକିନା, ଏତେ ତ ମୁଇଁ ନାଇଁ ଦେଖି। ତ ହେଟାର୍ ଲାଗି ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରବି। ମୁଇଁ ଯେହେତୁ ଯାଉଛେ ଫିସ୍ ମାର୍କେଟ, ତ ଆପଣମାନେ ବି ଦେଖିବେ କେନ୍ତା ପୁରା ଫିସ୍ ମାନେ, କେତେ ଭେରାଇଟି ଅଫ୍ ଫିସ୍। ଆମେ ବି ତ ଦେଖିକି କେତେଟା ତ ନାଁ ବି ନାଇଁ ଜାନି, ଆରୁ କେତେଟା ତ ଫାର୍ଷ୍ଟ ଟାଇମ୍ ଦେଖିଲୁ। ଏତେ ବଡ଼ ବଡ଼ ଫିସ୍ ପୁରା, ମାନେ ଦେଖୁନ୍ କେନ୍ତା ଗାଡ଼ିରେ ନେଇକିନା ଯାଉଛତ୍ ପୁରା, ଏତେ ବଡ଼ ବଡ଼ ମାଛ୍ ମାନେ। ଏଟା କାଁ ମାଂସ ବାଗି ଲାଗ୍ବା କି କାଣା ଲାଗ୍ବା ଯେ କିଏ ଜାନେ, ମାଛ୍ ବାଗି ତ ବିଲକୁଲ ନାଇଁ ଲାଗୁଥିବା। ତ ଏନେ ପୁରା କେଡ଼େ ବଡ଼ ଆଇସ୍ ଫ୍ୟାକ୍ଟ୍ରି ଅଛେ, ଯେନ୍ଟା କି ସାଙ୍ଗେ ସାଙ୍ଗେ ଆଇସ୍‌ରେ ଭରି ଭରିକିନା ବାହାରକେ ପ୍ୟାକିଂ କରାହଉଛେ। ତ ଆମେ ବି କିଛିଟା ନେମୁ ଏନେ, ଯେହେତୁ ରେଟ୍ କମ୍‌ରେ ବି ମିଲସି କି ନି, ଯଦି ଆପଣମାନେ ଟିକେ ବାର୍ଗେନିଂ କରିକିନା ଭଲସେ ନେବେ ବୋଲିକିନା କହିଲେ ବହୁତ ସାରା ଥିସି କି ନି, ହେଥିର୍ ଲାଗି କମ୍ କମ୍ ପ୍ରାଇସ୍‌ରେ ବି ଦେସନ୍। ତ ଆମେ ବି ଗୁଟେ ପେଟି ଆନବାର୍ ଏଇଟାରେ ଯାଉଛୁ ଆମେ, କାଣା ଚିଙ୍ଗଡ଼ି ଆନମୁ ଆରୁ କାଣା ଭଲ୍ ଭଲ୍ ମାଛ୍ ଦେଖମୁ ବୋଲିକିନା କହିଲେ ଧରିକିନା ଯିମୁ ବୋଲିକିନା। ଆମେ ତ ଏତେ ଦୂର ଆସ୍ମୁ, ନେଇ ନି ହୁଏ। ଦେଖାଯାଉ କେନ୍ତା କିନା ନେମୁ ଯେ ଆଇସ୍‌ରେ ପ୍ୟାକିଂ ଫେକିଂ କରିକିନା। ତ ଚାଲୁନ୍ ଯିମା, ଆପଣମାନକେ ବି ଦେଖାମି ଫିସ୍ ମାର୍କେଟ। ଆଉ କେବେ ଯଦି ଆପଣମାନେ ୱାଇଜାକ୍ ଯାଉଛନ୍ ବୋଲେ ଇନେକେ ବି ଯିବେ, ଯଦି ଆପଣମାନେ ଫିସ୍ ଲଭର୍ ହେଇଥିବେ ବୋଲିକିନା କହିଲେ। ଆରୁ ଶୁଖୁଆ ବି ବହୁତ ଟାଇପ୍‌ର ମିଲସି, ବହୁତ ହି ଭେରାଇଟି ଅଫ୍ ଶୁଖୁଆ ଏନେ ଅଛେ ପୁରା। ବହୁତ ହି ବଢ଼ିଆ, ଆଉ ଟିକେ କମ୍ ପ୍ରାଇସ୍‌ରେ ହିଁ ମିଲବା। ମାର୍କେଟରେ ଯେନ୍ ପ୍ରାଇସ୍‌ରେ ମିଲସି, ତାନୁ ତ ପୁରା ଅଧା ପ୍ରାଇସ୍ କମ୍‌ରେ ହିଁ ମିଲବା। ଆଉ ଦେଖୁନ୍, ଏନେ ପୁରା କେନ୍ତା କିଚଡ଼। ଆମେ ଯେନ୍ ଚଷମା ନି ପିନ୍ଧିଛୁ କେଁ ଗରମ ଲାଗି ବୋଲିକରି, ଇନେ ଚଷମା ନି ପିନ୍ଧିକିନା ମାସ୍କ ପିନ୍ଧବା କଥା ଆକ୍ଚୁଆଲି। ଏତେ ସ୍ମେଲ୍, ଏତେ ସ୍ମେଲ୍ ହଉଥାଏ ପୁରା ଯେ 24 ଘଣ୍ଟା ପୁରା ମାଛ୍ ଯେନ୍ତା ଏତେ ସ୍ମେଲ୍। କିଚଡ଼ କିଚଡ଼। ସେନେ ବି ନିକେ ଯେନ୍ ମାନେ ବିକସତ୍, ଇ ମାଛ୍ ଇଟା ମାନେ ବିକସତ୍, ଯେନ୍ ମାନେ ଅଛନ୍, ସେନେ ଇଡଲି ଚଟନି ବିକୁଥିଲେ। ତ ସେମାନେ ଏଟା ଖାଉଥିଲେ, କେନ୍ତା ଖାଉଥିଲେ ଯେ ସେମାନେ ଅଭ୍ୟାସ ହେଇଗଲେ ନା, ସେମାନକେ ଆରୁ ଗନ୍ଧ ନି ଜନା ପଡ଼ବାର୍ ନା। ଆମେ ତ ଯେନ୍ତା ରହିଲୁ ଯେ ପିଲା ଛୁଆ ମାନେ ବି ପୁରା ସ୍ମେଲ୍‌କେ କେନ୍ତା ହେଇଯାଉଥିଲେ। ତ ଦେଖୁନ୍, ଏଟା କେନ୍ତା ପୁରା ସାଙ୍ଗେ ସାଙ୍ଗେ ସିପ୍ ପୁରା ଆନିକିନା ବାହାର କରୁଛତ୍, ପୁରା ସିପ୍ ନୁ ସାଙ୍ଗେ ସାଙ୍ଗେ ଆନା ହଉଛେ, ବିକା ହଉଛେ। ପୁରା ଫ୍ରେଶ୍ ଜିନିଷ୍ ବି ମିଲବା ଏନେ, ଟେଷ୍ଟ ବି ସେନ୍ତା ଲାଗ୍ବା କି ନାଇଁ, ଭଲ୍ ଲାଗ୍ବା ସାଙ୍ଗେ ସାଙ୍ଗେ ଧରଲାଟା ମାନେ ସବୁ। ତ କେତେ ଟାଇପ୍ ଅଫ୍ ଫିସ୍ ଦେଖୁନ୍। ଯଦି ଆପଣମାନେ ବି କେବେ ଯାଉଛନ୍ ଭାଇଜାଗ ବୋଲେ କିନା କହିଲେ ଏନିକି ବି ଯିବେ, କିଛି ନାଇଁ ଆନଲେ ବି ଦେଖିକିନା ଆସବେ ପୁରା କେତେ ଟାଇପ୍‌ର ଏଇଟା ମିଲୁଛେ। ମୁଇଁ ତ ଖାଲି ଭାବୁଥାଏ ମାସ୍କ କାଁ ନାଇଁ ଆନଲି ବୋଲିକିନା, ଚଷମା ପିନ୍ଧିକିନା ବୁଲୁଛେ ଖରା ବୋଲିକରି। ବାକି ମାସ୍କ ପିନ୍ଧିଥିଲେ ତାର୍ ଆରି ବେଟର୍ ଟିକେ ଫିଲ୍ ହେଇଥିତା। ତ ଆମେ ଏଇଟା କାଣା ନେବୁ କାଣା ନାଇଁ ବୋଲିକିନା ସବୁ ଯାର୍ ଆଡ଼େ ସିଏ ପୁରା ବୁଲୁଛୁ। ଏତେ ବଡ଼ ମାର୍କେଟ ତ ମିଶିକିନା ବୁଲଲେ ସେନେ ଏକା ପୁରା ଏଇଟା ସନ୍ଧ୍ୟା ହେଇଯିବା। ତ ଏଥିର୍ ଲାଗି ଆମେ ଯାର୍ ଆଡ଼େ ସେ ବୁଲୁଛୁ, କାକେ ଭଲ୍ ଜିନିଷ୍ ମିଲବା ବୋଲିକିନା କହିଲେ ସେ ଘିନବା ବୋଲିକରି। ତ ଏଇଟା ତ ମାଛ୍, ତାପରେ ଶୁଖୁଆ ବି ଏତେ ସାରା, ଛୋଟ ଛୋଟ ଚିଙ୍ଗଡ଼ି, ବଡ଼ ଚିଙ୍ଗଡ଼ି, ଭେରାଇଟି ଅଫ୍ ଶୁଖୁଆ, ଏତେ ଟାଇପ୍ ଅଫ୍ ଶୁଖୁଆ ପୁରା ସେନେ ଅଛେ। ଦେଖଲୁ ଆମେ ବୋଲେ ତ। ଯିଏ ବି ଆନି ଆସ, ଆନି ଆସ, ଏନ୍ତା ପୁରା। ଏମାନେ ହିନ୍ଦୀ ବି ନି ଜାନବାର୍ ପୁରା, ଖାଲି ତେଲୁଗୁ। ଜାଣା କହବ ଖାଲି ଟିକେ ରୁପିସ୍, 20 ରୁପିସ୍ ଏନ୍ତା ଖାଲି ହାତରେ କହି ଦଉଛେ, 200, 300 ବୋଲିକିନା। ବାକି ହିନ୍ଦୀ ବି ଲାଙ୍ଗୁଏଜ୍ ବି ନାଇଁ ଜାନବାର୍, ଖାଲି ତେଲୁଗୁ ଜାନୁଛନ୍। ମୋଷ୍ଟଲି ତ ୱିମେନ୍ସ ମାନେ ହିଁ ବିକୁଛନ୍ ସବୁ, ଲେଡ଼ିଜ୍ ମାନେ ହିଁ ବିକୁଛନ୍, ଜେଣ୍ଟସ୍ ମାନେ ନାଇଁ। ଜେଣ୍ଟସ୍ ମାନେ ଖାଲି ମାଛ୍ ଧରା ଧୁରି ଏନ୍ତା କରୁଛନ୍। ଆରୁ ଯେନ୍ଟା କି ପାର୍ସଲ୍ ହେଇକିନା ଯିବା ପୁରା ବାହାରକେ, ସେଟା ମାନେ ଖାଲି କରୁଛନ୍। ଆରୁ ବିକବାଟା ବୋଲେ ଖାଲି ଲେଡ଼ିଜ୍ ମାନେ ହିଁ ବିକୁଛନ୍। ଦେଖୁନ୍ କେତେ ବଢ଼ିଆ ବଢ଼ିଆ ମାଛ୍ ମାନେ। ଚିଙ୍ଗଡ଼ି ବି ବହୁତ ଟାଇପ୍‌ର ଭେରାଇଟି ଚିଙ୍ଗଡ଼ି, ପୁରା ଲାଲ ଚିଙ୍ଗଡ଼ି, ଧଲା ଚିଙ୍ଗଡ଼ି, ସାଇଜ୍‌ରେ ବି ପୁରା ବଡ଼ ବଡ଼ ସାଇଜ୍, ଛୋଟ ଛୋଟ ସାଇଜ୍, ବହୁତ ଟାଇପ୍‌ର ଚିଙ୍ଗଡ଼ି ଥିଲା। ଆର୍ କେତେଟା ମାଛ୍ ତ ଥିଲା କେନ୍ତା, ମୁଇଁ ତ ଫାର୍ଷ୍ଟ ଟାଇମ୍ ଏକା ଦେଖିଲି, କେବେ ନାଇଁ ଦେଖିଥାଇ। ପୁରା ଏନ୍ତା ଜେଲି ଜେଲି ଟାଇପ୍‌ର, ମାନେ ଅକ୍ଟୋପସ୍, ବହୁତ ଟାଇପ୍‌ର ଭେରାଇଟି ମାଛ୍ ଥିଲା ପୁରା। ତ ଦେଖୁନ୍, ଆମେ ଏଇଟା ଶୁଖୁଆ ମାର୍କେଟକେ ପଶଲୁ, ଇନେ ଖାଲି ଶୁଖୁଆ ପାଇବେ ଆପଣମାନେ। ଦେଖୁନ୍ କେତେ ଗଦା ଗଦା ହେଇକିନା ପଡ଼ିଛେ, କେତେ ଶୁଖୁଆ ସବୁ, ବାପରେ! ଏଟା ପୁରା ଦେଖବେ ଆପଣକେ 150, 200 କହେବେ, ବାର୍ଗେନିଂ କରିକିନା ଆପଣ 120, 100 ଟଙ୍କାରେ ବି ଆନି ପାରବେ ଏତ୍କି ଏତ୍କି ଶୁଖୁଆ। ଏନ୍ତା କିଲୋ ହିସାବରେ ନି, ଏନ୍ତା ଗଦେଇ ଦଉଛତ୍ ଆରୁ ଏନ୍ତା କିନା ଦଉଛତ୍। ଦେଖୁନ୍ ତ ପୁରା ଭୁରି ଚିଙ୍ଗଡ଼ି, ଦେଖୁନ୍ ଏଟା କେତେ ଛୋଟ ଛୋଟ ଚିଙ୍ଗଡ଼ି ପୁରା। ଆମେ ଆଙ୍କରନୁ ଏକା କେତେ ଗୁଡ଼ା ଶୁଖୁଆ ଆନଲୁ। ମତେ ତ ଶୁଖୁଆ ଭଲ୍ ଲାଗ୍ସି, ଏନ୍ତା ଭଜା ଶୁଖୁଆ ଭଲ୍ ଲାଗ୍ସି। ତ ଶୁଖୁଆ ଆନଲୁ। ଦେଖୁନ୍, ଏନ୍ତା କହୁଛନ୍, ଖାଲି ହାତେ ହାତେ କହୁଛନ୍ ଖାଲି। ତ ଦେଖୁନ୍, ଏଇଟା ଗୁଟେ ମାଛ୍। ଆମେ ଇନେ କାଣା ଗୋଟେ ପାମ୍ପଲେଟ୍ ଘିନଲୁ, ତ ହେଟା କାଟି ବି ଦଉଛନ୍ ଏନେ ପଛାଡ଼େ, ସେ ପଛାଡ଼େ ହିଁ ରଖିଛନ୍ ସେମାନେ, ଏନ୍ତା ସାଙ୍ଗେ ସାଙ୍ଗେ କାଟି ଦେସନ୍ ଦେଲେ, ତ ଆମେ କଟେଇକିନା ଆନଲୁ। ଆରୁ ଏଇଟା ଦେଖୁନ୍, ସେ ରେଡ୍ କଲର୍ ଫିସ୍, କାଁ କାଁ ଫିସ୍ ମାନେ ଏଇଟା ପୁରା ଅଛେ, ପୁରା ଏତେ ପୁରା ଜେଲି ଟାଇପ୍‌ର ଲାଗୁଥାଏ। ତ ଏଇଟା ଦେଖାଲି। ଆରୁ ଏଇଟା ଦେଖୁନ୍, ଆମେ ଚିଙ୍ଗଡ଼ି ଏଇଟା କିନଲୁ କେତେ, 1500 ଏଇଟା ପାଖାପାଖି କିନଲୁ ଆମେ। 1500 ଟଙ୍କା ଚିଙ୍ଗଡ଼ି କିନଲୁ। ଆରୁ ଏଇଟା ସାଙ୍ଗେ ସାଙ୍ଗେ ସେନେ ଛିଲେଇ ଦଉଛତ୍ ପୁରା, ତ ଛିଲେଇକିନା ନମୁ। ଆରୁ ଆମେ ଭାବିଛୁ କେନ୍ ଗୁଟେ ହୋଟେଲକେ ଦେମୁ, ଆରୁ ଇନେ ଏକା ଭାଜି ଦେବା, ଭାଜି ଦେବା ବୋଲିକିନା କଲେ ପଲାମୁ ନା ଆଜି ଏକା ଆମେ, ତ ହେଥିର୍ ଲାଗି ବେଶୀ ଇଟା ନାଇଁ ହୁଏ ବୋଲି। ତ ଆପଣମାନେ କମେଣ୍ଟରେ କହେବେ କେନ୍ତା ଲାଗଲା ଇ ମୋର୍ ଭିଡ଼ିଓ। ଆରୁ ଆପଣମାନେ କେବେ ଭାଇଜାଗର ଫିସ୍ ମାର୍କେଟ ଦେଖିଥିଲେ କି ନାଇଁ, ଏଟା ବି କହେବେ। ଆରୁ ମୋର୍ ଭିଡ଼ିଓ ଭଲ୍ ଲାଗଲେ